ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଜି ମୋର୍ ଇ ଚ୍ୟାନେଲ୍ର ପହେଲା ଭିଡ଼ିଓ ଏ। ମୁଇଁ ଆଜିର ଡେଲି ରୁଟିନ୍ ଆପଣଙ୍କୁ ସେୟାର କରବି। ଯଦି ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ ବି କରିଦେବେ। ତ ଚାଲୁନ୍ ଦେଖମା ଆଜିର ମୋର୍ ଡେଲି ରୁଟିନ୍ କାଣା କାଣା ହେଇଛେ। ଇଟା ମୁଇଁ ଗାଧି ଗୁଧା କରି ପଲେଇ ଆସ୍ଲି। ଡେଲି ଯେନ୍ତା ମେକଅପ୍ ହେସନ୍, ହେନ୍ତା ମେକଅପ୍ ହେଇଯାଉଛେଁ, ସିମ୍ପଲ୍ ମେକଅପ୍। ଇଟା ମୁଇଁ ଟିକେ ଲିପ୍ ବାମ୍ ବି ମାଖି ଦଉଛେଁ। ଦେଖ ମୋର୍ ଫାଇନାଲ୍ ଲୁକ୍, ସିମ୍ପଲ୍ ମେକଅପ୍। ତାରପରେ ଇଟା ମୁଇଁ ଝାଲମୁଢ଼ି କରବାର୍ ଲାଗି ଏସବୁ ସରଞ୍ଜାମ ଆନିଛେଁ। ଗୁଟେ ସିଝା ଆଲୁ, ପିଆଜ। ପହେଲା ଆଲୁକେ ଇଟା କାଟି ଦଉଛେଁ ଜଲଦି ଜଲଦି ସେ। ତାରପରେ ଇଟା ପିଆଜକେ କାଟୁଛେଁ। ଦେଖ। ତାରପରେ ଇଟା କଞ୍ଚା ପାତଲଘଟା ଏ। ତାରପରେ ଇଟା ମିର୍ଚା ଗୁଟେ ଆନି ପକାଲି, ଯେ ମିର୍ଚା ପୁରା ନିଦି, ତାର ମିର୍ଚାର ମଞ୍ଜିକେ ଇଟା ମୁଇଁ ସେଥି ପକେଇଛେଁ। ତାପରେ ଧନିଆ ପତର ଆଡ୍ କରୁଛେଁ। ତାପରେ ଏଟା ମୁଢ଼ି ଖାଇବାର୍ ଲାଗି ଆମେ ତିନ୍ ଜଣ ଅଛୁଁ, ସେଇ ଅନୁସାରେ ମୁଇଁ ମୁଢ଼ି ଏଟା ବାହାର କରି ପକାଲି, ଯେତେ ଖାଇବାର୍ କଥା। ଦେଖ, ଭଲସେ ଏନ୍ତା ସାନି ଦଉଛେଁ। ଏଥି ତ ଆଚାର ବି ନି ଦେଇ, ମୋର୍ ପାଖେ ତ ଆଚାର ବି ନାଇଁ ନ, ସରି ଯାଇଛେ ଆଚାର। ଆଉ ଟିକେ ଭଲସେ ଏନ୍ତା ସାନି ଦେଲେ ଭଲ୍ ଲାଗବା। ସାନି ସାରଲି, ଆଉ ଏଇଟା ମୋର୍ ମା କାଣା କରୁଥିଲା ଟିକେ ଦେଖି ଆସିଛେ। ସେ ଯେ ବନ୍ଧାକୋବି କାଟୁଛେ, ଆଉ ଇଆଡ଼େ ହଉଛେ ଦାଏଲ୍ ଆମର୍। ତ ମୁଇଁ ଏଇଟା ସବକୁ ଦେଇ ସାରଲି ମୁଢ଼ି, ଆଉ ଲାଷ୍ଟକେ ମୋର୍ ଏତେ ବଞ୍ଚଲା, ତ ମୁଇଁ ଏଇଟା ମନକେ ମନ ଖାଉଛେ। ଏଟା ଖାଉଥିଲି ବେଲେ ଗୁଟେ ମିର୍ଚାଟେ ଖାଇଗଲା ବେଲେ ରାଗ୍ କଲା, ତ ପାନି ଗିଲାସେ ପୁରା ପିଇଲି। ଆଉ ଏଟା ଫିର୍ ଖାଉଛେ। ଦେଖ, ସାଇଡ୍ ସାଇଡ୍ରେ ବାଦାମ ଥିବା। ମତେ ମିକ୍ସଚର୍ରେ ବାଦାମ ଥିଲେ ଭଲ୍ ନି ଲାଗେ, ମୁଇଁ ସେଟାକେ ସାଇଡ୍ କରିଦେସି। ଆଉ ଏଟା ଫିର୍ ଖାଉଛେ। ତାପରେ ଇଆଡ଼େ ମୋର୍ ମା ଦାଏଲ୍ ପରଛୁଥିଲା, ତ ଟିକେ ଭିଡ଼ିଓ ସୁଟ୍ କରୁଛେଁ। ଫ୍ରେଣ୍ଡସ୍, ଇଟା ହଉଛେ ଲଞ୍ଚ ଟାଇମ୍ ଏ, ଟାଇମ୍ ହେଇଗଲାନ 1:30। ମୁଇଁ ଏଇଟା ଲଞ୍ଚରେ ଖାଉଛେଁ ଭାତ, ଚଟନି, ଦାଏଲ୍ ଆଉ କୁନ୍ଦୁରୁ, ପୁଟଲ୍, ଆଲୁ ସବୁ ମିଶିଛେ, ମିକ୍ସ ଭଜା ଆଉ ବନ୍ଧାକୋବି ଭଜା। ଚାଲୁନ୍ ସେ ଖାଏମା। ତାରପରେ ଇଟା ନିଜର୍ ବାସନ୍କେ ଟିକେ ମାଜି ଦଉଛେଁ ଭଲସେ। ଖାଇ ସାରଲା ପରେ ଇଟା ମେଡିସିନ୍ ଖାଉଛେଁ ମୋର୍। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଇଟା ମୁଇଁ ସନ୍ଧ୍ୟାକେ ଚାଲି ଆସିଛେ ଉପରକେ। ପବନ ବି ତ ବଢ଼ିଆ ଦଉଛେ, ବାଦଲିଆ ବି ପାଗ କରିଛେ। ଦେଖୁ ଆମର ଭ୍ୟୁଜ୍ ଉପରୁ କେନ୍ତା ଦିଶୁଛେ। ଏଟା ଆମର ଉପରର ଭ୍ୟୁଜ୍ ଏ, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍। ସେଟା ହଉଛେ ସିମେଣ୍ଟ ଫ୍ୟାକ୍ଟ୍ରି ଦିଶୁଛେ ବନ୍ଦ।